ଜୁହାର ସାଙ୍ଗମାନେ, ଆଉ ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ତ ଆମେ ଆଜକା ବହୁତ ହି ସୁନ୍ଦର ସମ୍ବଲପୁରୀ ବ୍ଲାଉଜ୍ ଡିଜାଇନଟେ ବନାମା। ତ ଫାର୍ଷ୍ଟ ଦେଖୁନ୍, ମୁଇଁ ବର୍ଡରକେ କାଟିକି ବାହାର କରି ଦଉଛେଁ। ଫାର୍ଷ୍ଟ ବର୍ଡରକେ କାଟିକି ବାହାର କରିଦେମା ଆଉ ଆମେ ଡିଜାଇନ ବନାମା। ତ ବର୍ଡରଟା କାଟିକି ମୁଇଁ ଅଲଗା କରିଦେଲି ଗୁଟେ ସାଇଡ୍‌ର, ଆଉ ଗୁଟେ ସାଇଡ୍‌ରଟା ଅଛେନ, ଯେନ୍ଥିକି ଆମେ ବନାମା ହାତ ବନାମା, ତ ସେଥିର୍ଲାଗି ଅଛେନ। ତ ଦେଖୁନ୍, ଇଟା ମୁଇଁ ବିଛେଇ ଦେଲି ଆରାମସେ, ବହୁତ ହି ଫିନିସିଂରେ ସାଥ ବିଛେଇ ଦେମା ଆଉ ଆମେ ଇଟା ଡିଜାଇନ କର୍ମା। ତ ଦେଖୁନ୍, ମୁଇଁ ନଉଛେଁ ଇଟା 14 ଇଞ୍ଚ ଲମ୍ବା ଆଉ ଚଉଡ଼ା ନେମା ଆମେ, ଆପଣଙ୍କର ହିସାବଥି ନେବେ, ସାଇଜ୍ ହିସାବଥି। ତ ନେଇଛେଁ ମୁଇଁ ସୋଲ୍ଡର 6 ଇଞ୍ଚ, 6 ଇଞ୍ଚ ଆଉ ଯେନ୍ ଆର୍ମ ହୋଲ୍ ଲାଗି ଫେର୍ ଇଟା ମୁଇଁ ନଉଛେଁ 6 ଇଞ୍ଚ। ତ ଆପଣମାନଙ୍କୁ ଦେଖା ନି ଯିବା ଟିକେ, ତ ସେଥିଲାଗି ସରି, ମୁଇଁ ଧ୍ୟାନ ଦେଇ ନି ପାରଲି ଯେ। ତ ଦେଖୁନ୍, ସୋଲ୍ଡରରେ 1 ଇଞ୍ଚ ମୁଇଁ ବଢ଼େଇ କରି ଇଟା ସୋଲ୍ଡର ଆଉ ଆର୍ମ ହୋଲ୍ ଗୋଲେଇ ବନେଇଦେଲି। ଆଉ ଇଦି ଆପଣମାନଙ୍କର ହିସାବଥି ନେବେ ସେଟା, ଯେନ୍ଟା କି ବ୍ଲାଉଜ୍ କେତେ ସାଇଜ୍‌ର ବନାବାର ଅଛେ। ତ ମୁଇଁ 9.5 ନେଇଛେଁ, 34 ସାଇଜ୍‌ର ବ୍ଲାଉଜ୍ ବନାଉଛେଁ ସେଥିଲାଗି। ତ ଦେଖୁନ୍, ମୁଇଁ ଇଟା ସବୁ ଇଏ କରିଦେଲି ଆଉ କଟିଂ କରିଦଉଛେଁ। ତ ନାଇଁ ଦିଶବାର୍, ସେଥିଲାଗି ସରି, କାଏଁ ଲାଗି ମିଷ୍ଟେକ୍ ହେଇଗଲା ଟିକେ। ମୁଇଁ କଲର୍ ଯେନ୍ ଧରିଥିଲି ଇଟା ମତେ ଦିଶୁଥିଲା, ବାକି କ୍ୟାମେରାରେ ନାଇଁ ଦିଶୁଥେଇ। ତ କାଣା କର୍ମା, ହେଥିଲାଗି ଆପଣମାନଙ୍କୁ ମୁଇଁ ଭଏସ୍ ଓଭର୍ ଦେଉଛେଁ। ତ ଦେଖୁନ୍, ଇଟା ଗଲା ଲାଗି ନେମା 2 ଇଞ୍ଚ। ତ ଆପଣମାନେ 2ରୁ 2.5 ନେଇପାରବେ, ତ ମୁଇଁ ନେଇଛେଁ ଇଦି 2। ଆଉ ତଲ୍‌ଦି ଆପଣମାନେ କେତେ ଲମ୍ବା କରବେ ଦେଖବେ ସେଟା, ମୁଇଁ ନେଇଛେଁ ଇନେ 8.5। ଆଉ ନେଇଛେଁ ତଲ୍ ଆଡ଼େ 2.5 ଇଞ୍ଚ। ତ ଦେଖୁନ୍, ଏଇଟାକେ ଜଏଣ୍ଟ କରିଦେମା। ଜଏଣ୍ଟ କରିଦେଲି। ଆଉ ଡିଜାଇନ ବନାବାର ଅଛେ, ତ ସେଥିଲାଗି ମୁଇଁ ତଲ୍ ଆଡ଼ୁ 2 ଇଞ୍ଚ ମାର୍ଜିଂ ରଖିକରି ଏଟାକୁ ଟ୍ରାଏଙ୍ଗଲରେ ସେପ୍ ଦଉଛେଁ। ତ ନାଇଁ ଦିଶବାର୍, କାଣା କର୍ମା କହ, ସରି ସେଥିଲାଗି। ତ ଦେଖୁନ୍, ମୁଇଁ କେନ୍ତା କରି କାଟୁଛେଁ ଯେ। ବହୁତ ହି ସୁନ୍ଦର ଦିଶବା ଡିଜାଇନଟା ସମ୍ବଲପୁରୀ ବ୍ଲାଉଜର। ତ ଏନ୍ତା କରିକିରି ଦେଖୁନ୍, ମୁଇଁ ଇଟା କାଟିଦେଲି। ତ ଦେଖୁନ୍, ଇଟାକେ ଆମେ ଯେନ୍ଟା ବାହାର ସାଇଡ୍‌ରେ ସେଟା ପଲଟେଇକିରି ଭିତର ଆଡ଼େ ରଖିଦେମା ଆଉ ଇଟାକେ ଆମେ ସିଲାମା। ତ ଦେଖୁନ୍, ପଲଟେଇକି ରଖିକିରି ଇଟା ସିଲାମା, ମାନେ ହେଇ ଇଏ ଥିକେ ହାଫ୍ ଇଞ୍ଚ ଇଏ କରିକିରି ସିଲାମା ଆମେ। ତ ଇ କୁହ୍ନା କୁହ୍ନାକେ ଟିକେ ଟିକେ କାଟିଦେମା, ଯେନ୍ଟା କି ତାର୍ ସେପ୍‌ଟା ବହୁତ ବଢ଼ିଆ କରିକିରି ଆଏବା। ସବୁଆଡ଼େ ଟିକେ ଟିକେ କାଟି ଦଉଛେଁ ଦେଖୁନ୍, ଆଉ କୁହ୍ନାକେ ବି ଦେଖିକିରି କାଟବେ। ବହୁତ ମାନେ ଯେନ୍ତା ଆମେ ଡିଜାଇନ କରିଛୁଁ ହେନ୍ତା ସେପ୍ ଆଏବାର୍ ଲାଗି ଟିକେ ଟିକେ କ୍ରଞ୍ଚ ଲଗାମା ଆଉ ଏଟାକେ ପଲଟେଇ ଦେମା। ତ ଦେଖୁନ୍, ଏନ୍ତା କରିକିରି ପଲଟାବେ ସବୁଆଡ଼େ, ହେଲେ ବହୁତ ସୁନ୍ଦର ମେକଅପ୍ ହେସି ଆଉ ବହୁତ ବଢ଼ିଆ କରି ଇଟା ସେପ୍ ଆଏସି। ତ ଦେଖୁନ୍, ଇଟା ସିଧା କରିକିରି ମୁଇଁ ନାପି ଦଉଛେଁ ଆଉ ଚିହ୍ନା ଦଉଛେଁ। ଇନେ ନାପବାର୍ କିଛି ନାଇଁନ, ଜଷ୍ଟ ଖାଲି ସ୍କେଲ୍‌ରେ ବି ଆପଣମାନେ ସିଧା କରିକିରି ନାପି ପାରବେ। ଆଉ ଏନ୍ତା କରିକିରି ଇଟା ଗାର୍ ଦଉଛେଁ, ଯେନ୍ଟା କି ଆମେ ବନାମା ଡିଜାଇନ। ଯେନ୍ ହେଇ ସମ୍ବଲପୁରୀ ବ୍ଲାଉଜର ବର୍ଡରକେ ଦେଇକିରି ଆମେ ଏଠାନେ ଡିଜାଇନ ବନାମା। ବହୁତ ହି ଭଲ୍ ଦିଶବା ଡିଜାଇନ। ତ ଫାର୍ଷ୍ଟ ଆମେ ଡିଜାଇନ ଲାଗି ଏଟାକେ କାଟିଦେମା ବର୍ଡରକେ। ତ ଏନ୍ତା କରିକିରି ଡିଜାଇନଟା ବନବା, ଦେଖୁନ୍ ଆପଣମାନେ, ଏନ୍ତା କରିକିରି ଦେମା ଆଉ ତ ଡିଜାଇନକେ ଦେଖୁନ୍, ଇଟା ମୁଇଁ କାଟିଦେମି। ନାପି ଦେଇଛେଁ, ସେଥିର୍ଲାଗି ସେ ହିସାବ୍ ଥି ହେତ୍କିକେ କାଟ୍ମି ଇଟା। ଆଉ ଏଟାକେ ମୁଇଁ ଦୁଇ ଭାଗ କରିଦଉଛେଁ, ଯେନ୍ଟାକି ଦୁଇ ସାଇଡ୍ ଲାଗି ହେଇଯିବା, ମାନେ ଦୁଇ ଦୁଇଟା ଦେମା ଲାଇନ୍, ତ ସେଥିର୍ଲାଗି ଗୁଟେ ସାଇଡ୍ ଥି ଦୁଇଟା ଲାଗ୍ବା, ହେଥିର୍ଲାଗି ଦୁଇ ଭାଗ କରିଦେଇଛେଁ। ତ ଦେଖୁନ୍, ଗୁଟେ ବର୍ଡର ଦିସ୍ବା ଆଉ ଏଟାକେ ଲଗାମା। ତ ଏନ୍ତା କରିକିରି ଆମେ ଏଟାକେ ଫେର୍ ମୁଡ଼ି ଦେମା, ଯେନ୍ତା କି ଗୁଟେ ବର୍ଡର ଦିସ୍ବା। ଆଉ ଦେଖୁନ୍, ଏନ୍ତା କରିକିରି ମୋଡ଼ିକି ଆମେ ଫେର୍ ଏଟାକେ ସିଲେଇ କରିଦେମା। ତ ସେଇ ପ୍ରୋସେସ୍ରେ ଆମେ ହାଫ୍ ଇଞ୍ଚ ଛାଡ଼ିକରି ଫେର୍ ଗୁଟେ ଲଗାମା। ତ ଦେଖୁନ୍, ହାଫ୍ ଇଞ୍ଚର ଗ୍ୟାପ୍ ରଖିକିରି ମୁଇଁ ଏଠାନେ ଲଗଉଛେଁ ଆଉ ଗୁଟେ ପଟିକେ। ଦେଖୁନ୍, ହାଫ୍ ଇଞ୍ଚ ଛାଡ଼ିକିରି ଇଟା ଫେର୍ ଲଗଉଛେଁ। ତ ସେମ୍ ସେଇ ପ୍ରୋସେସ୍ରେ ତାର୍ ଅଲଗା ସାଇଡ୍ ବି ଲଗେଇଦେମା। ତ ଦେଖୁନ୍, ହେଇଗଲା, ମୁଇଁ ଲଗେଇଦେଲି। ତ ଇ ବର୍ଡରକେ ଆମେ ଏନ୍ତା କରିକିରି ଇଟା ଦେମା, ଯେନ୍ଟା ଗାର୍ ଦେଇଥିଲା। ତ ଆମେ ଏଇଟା ଚଉଡ଼ା ବର୍ଡର ହିଁ ଦେମା, ବହୁତ ଭଲ୍ ଦିସ୍ବା। ତ ଏନ୍ତା କରିକିରି ଆପଣମାନେ ଲଗାବେ। ଦେଖୁନ୍। ତ ଇଟାକେ ବି ଆମେ ବର୍ଡର ହିସାବ ଥିକେ ମୁଡ଼ିକି ଲଗାମା। ବହୁତ ହି ବଢ଼ିଆ ଦିସ୍ବା ଡିଜାଇନଟା। ଦୁଇ ସାଇଡ୍ରେ ହେନ୍ତା କରିକି ଲଗାମା ଏଟାକେ। ଦେଖୁନ୍, ଦୁଇ ସାଇଡ଼୍ରେ ଏନ୍ତା ଲଗେଇଦେଲି ମୁଇଁ ସେପ୍ ହିସାବଥି। ଆଉ ଏଟାକେ ଆମେ ସାଇଜ୍ କରିକିରି ଏକ୍ସଟ୍ରା ବର୍ଡ଼ର ଯେନ୍ ଅଛେ ସେଟାକେ ଆମେ କାଟିକି ବାହାର କରିଦେମା। ତ ଆପଣମାନଙ୍କୁ ବ୍ଲାଉଜ୍ ଡିଜାଇନଟା କେନ୍ତା ଲାଗଲା, କମେଣ୍ଟରେ ବତାବେ। ଯଦି ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସେୟାର କରିଦେବେ ଆଉ ଲାଇକ୍ କରବେ। ତ ଏଥି ଆମେ ଦେମା ପ୍ଲିଟ୍ ପଦ୍ଦି।